ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ ସବକେ। ଆରୁ ମୁଇଁ ତ ଆକ୍ଚୁଆଲି ଉଠିଗଲି ନା, ବେଶୀ ଟାଇମ୍ ହେଲା ନା। ବାକି ଏବେ ମୁଇଁ ସବୁ କାମ୍ ଫାମ୍ ସାରିକରି ନିଜେ ରେଡି ହେଇଗଲି ନା ଯିବାର୍ ଲାଗି। ତ ଚାଲୁନ୍ ଯିମା ଡ୍ୟୁଟି, ଗଲେ ଦେଖେଇବି ହେନେକେ। ଆର୍ ମୁଇଁ ଏବେ ଇଟା ଜଷ୍ଟ ପହଞ୍ଚିଲି ଡ୍ୟୁଟି, ତ ଯାଉଛେ ଉପରକେ, ଦେଖେଇବି ଆଜିର କାମ୍ କାଣା ଅଛି। ଆକ୍ଚୁଆଲି କାମ୍ ତ ଅଛି, ଲେକିନ୍ ଆଜି ଗୋଟେ ରିସେପସନ୍ ମେକଅପ୍ ବି ଅଛେ ସାଲନ୍‌ରେ, ତ ଦେଖେଇବି ଚାଲୁନ୍ ସବକେ। ତ ଏତେ କାମ୍ ହଉଥିଲା ଯେ ଆଉ କିଛି ସୁଟ୍ ନାଇଁ କରିପାରି କି ଦେଖେଇ ନାଇଁ ପାରି। ତ ଏବେ ଟିକେ 2 ବାଜିଲା ନା, 2:30ରେ ମୋର୍ କ୍ଲାଏଣ୍ଟ ଅଛନ୍। ତ ଟିକେ ଟାଇମ୍ ମିଲଛେ, ଚାଲନ୍ ଖାଇଦମା। ଆଉ ଇଟା ଦେଖଉଛେ ମୁଇଁ ଆପଣଙ୍କୁ ମୋର୍ ଖାଇବାରେ ଆଜି ଖାଲି ଫୁଲକୋବି। ଖାଇବାଟା ସରିକରି ଆସିଗଲି ମୁଇଁ ନାକି, ଆଉ ମ୍ୟାମ୍ ବି ଆସିଗଲେ ନା, ତ ଦେଖୁନ୍ ତାଙ୍କର ବିଫୋର ଆଫ୍ଟର ଦେଖ। ଠିକ୍ ଅଛି। ମତଲବ କେବେ ଲଗେଇଛନ୍ତି ନା ନାଇଁ? ଲଗେଇଛି, ଛୋଟ ଛୋଟ ହେଇଯାଏ ଆଖି, ତ ସେଥିପାଇଁ ମତେ ଟିକେ ଏଇ ୱାଇଡ୍। ଛୋଟ ଲାଗେ ନା? ହଁ। ବଡ଼ କରିଦବ ଆଖିକୁ ଟିକେ। ଆପଣମାନେ ଦେଖିପାରୁଥିବେ, ମୁଇଁ ମୋର୍ କ୍ଲାଏଣ୍ଟ ମାନଙ୍କ ସାଙ୍ଗେ କ୍ଲାଏଣ୍ଟ ଏନ୍ତା ନି ରହେ। ମୋର୍ କ୍ଲାଏଣ୍ଟ ମାନେ ବି ଆକ୍ଚୁଆଲି ଏତେ ଭଲ୍ ଥିସନ୍ ନା, ମୋର୍ ସାଙ୍ଗେ ପୁରା ଫ୍ରେଣ୍ଡଲି ଥିସନ୍। ଆରୁ ମୁଇଁ ଆକ୍ଚୁଆଲି ମୋର୍ ପାଖେ କିଏ ନାଇଁ ଥାଏ ସୁଟ୍ କରବାର୍ ଲାଗି, ତ ଯେତେ ହେଲା ଟିକେ ଟିକେ ମଝିରେ ନେଲି। ବହୁତ ଜିନିଷ୍ ତ ମୁଇଁ ନେଇ ନି ପାରି। ଏଟା ମୋର୍ ଫାଇନାଲ ମେକଅପ୍ ଲୁକ୍ ହେଇଗଲା। ଆଉ ମୁଇଁ ଟିକେ ସେଟିଂ ସ୍ପ୍ରେ ଦେଇ ଦଉଛେ, ତା ପଛେ ହେୟାର ବନେଇବି। ତ ହେୟାର ଆକ୍ଚୁଆଲି ମ୍ୟାମ୍ କହୁଥିଲେ ମତେ ବନ୍ଦ କରବାର ଅଛି, ତ ମୁଇଁ କହିଲି ମ୍ୟାରେଜରେ ତ କରି ଏକା ଥିଲେ, ତ ଏବେ ଓପନ କରନ୍, ଜ୍ୟାଦା ସୁନ୍ଦର ଲାଗବା ବୋଲିକରି। ତ ମ୍ୟାମ୍ କହିଲେ ତମକେ ଯେନ୍ତା ଠିକ୍ ଲାଗୁଛେ ତମେ କର। ମ୍ୟାମ୍ ଆକ୍ଚୁଆଲି ତାଙ୍କର ମେକଅପ୍ କରିଥିଲେ ଯାଜପୁର। ଚାଲନ୍ ତାଙ୍କର ଫାଇନାଲ ଲୁକ୍ ଦେଖମା। ଏଇଟା ହଉଛି ମ୍ୟାମ୍ ର ଫାଇନାଲ ଲୁକ୍।